ଦରକାର, ସିଧା କଥା। ସେ ମଲେ କେତେ, ବଞ୍ଚିଲେ କେତେ, ସେଥିରେ ମୋର କିଛି ଫରକ ପଡ଼େ ନାହିଁ। ଏଟା ପ୍ରଭୁ ତାଙ୍କୁ ମାଡ଼ ଦେଲେ, ବେରି ଦିଆ ହଉଛି ବୋଧେ, ପ୍ରଭୁ କିନ୍ତୁ ମାଡ଼ ଦେଲେ। ତେଣୁ ଏଇ ମାଧ୍ୟମରେ ମୁଁ ଜୁହାର, ଜୟ ମା ସମଲେଇ। ତ ଭାଇମାନେ, ଆପଣମାନେ ସମସ୍ତେ ନିହାତି ଜାନିଥିବେ ଆମେ ଆଜି କେନ୍ ଟପିକରେ ଭିଡିଓଟା ବନାମା ଯେ, ଆପଣମାନେ ତ ଥମ୍ବନେଲ ଦେଖିକରି ନିହାତି ଜାନି ଯାଇଥିବେ। ତ ଆଜ୍ଞାମାନେ, ଆପଣମାନେ ସମସ୍ତେ ନିହାତି ଜାନିଛନ୍, ହ୍ୟୁମାନ ସାଗର ବେଲେ ତ ପଶ୍ଚିମ ଓଡ଼ିଶା, ପୂର୍ବ ଓଡ଼ିଶା, ଓଡ଼ିଶା ସାରା ସମସ୍ତେ ଜାନିଛନ୍। କିନ୍ତୁ ଭାଇ ଆରୁ ଆମର ପାଖେ ନାଇନ, ସବକେ ଛାଡିକରି ଚାଲିଗଲେ ଆଉ ତାଙ୍କର ଡେଥ୍ ହେଇଯାଇଛେ। ବଟ୍ କାଁ କି ଆଜ୍ଞାମାନେ, କେତେ ଜଣ ଚୁତିଆ ମାନେ ଅଛନ୍ ଯେ ହ୍ୟୁମାନ ସାଗରକେ ବହୁତ ବଦନାମ କରୁଛନ୍। କେତେ ଜଣ ଚୁତିଆ ମାନେ ଅଛନ୍ ଯେ ହ୍ୟୁମାନ ସାଗରକେ କହୁଛନ୍ ଇଟା ପ୍ରଭୁ ମାଡ଼ ହେଇଛେ ବୋଲିକରି। ଯେନ୍ ଠାକୁରକେ ବଦନାମ କରିଥିଲା, ଇଟା ଭଗବାନ ଏକା ତାକେ ଦଣ୍ଡ ଦେଇଛନ୍ ବୋଲିକରି କହୁଛନ୍। ସେମାନକେ ଆଜ୍ଞା ସାମ୍ପୁ ସରଫରେ ଆଜି ଧୁଇମି। ତ ଆପଣମାନେ ଭିଡିଓଟାକେ ଫାର୍ଷ୍ଟ ନୁ ଲାଷ୍ଟ ତକ୍ ନିହାତି ଦେଖବେ, ଆପଣଙ୍କର ଏଣ୍ଟରଟେନମେଣ୍ଟ ଲାଗି ଭିଡିଓଟା ବନେଇଛେଁ, କିଛି ଖରାପ ନାଇଁ ଭାବବେ ଭାଇ। ତ ଚାଲନ୍, ଫାର୍ଷ୍ଟ ଚୁତିଆ ଭିଡିଓ ଟିକେ ଦେଖୁନ୍, ଆର୍ ତାପରେ ସାମ୍ପୁ ସରଫ ନ ଧୁଇମା। ତ ଦେଖିନିଅ ଆଜ୍ଞା। ଜଗନ୍ନାଥଙ୍କ ଅପମାନ, ମୋ ଓଡ଼ିଶାର ଅପମାନ। ଆ ସପକ୍ଷରେ କେହି ନ ଯିବା ଦରକାର, ସିଧା କଥା। ସେ ମଲେ କେତେ, ବଞ୍ଚିଲେ କେତେ, ସେଥିରେ ମୋର କିଛି ଫରକ ପଡ଼େ ନାହିଁ। ତ ଦେଖିଲେ ଆଜ୍ଞା, କାଣା କହୁଛେ ଚୁତିଆ କି ମରିଗଲେ କେତେ ଆର୍ ବଚିଥିଲା କେତେ। ଆରେ ମୁରୁଖ, ତୁଇ ଯଦି ମରିଥିଲେ କିନି ଆମକୁ ବହୁତ ଭଲ ଲାଗିଥିତା। ତୁଇ କାଁ ଲାଗି ବଞ୍ଚିଛୁ? ଜଣେ ଲୋକ ଯଦି ମରୁଛେ, ସେଟାକେ ତମେ ସାହାଯ୍ୟ କର ରେ। ହ୍ୟୁମାନ ସାଗର ତାର ମା କେନ୍ ହିସାବରେ କାନ୍ଦୁଛେ ଯେ ଟିକେ ଜ୍ଞାନ ନି ସମଲା କେଁ? ମୁଇଁ ଖାଲି ହିନ୍ଦୁ, ତୁଇ ଖାଲି ହିନ୍ଦୁ? ଆମେ ହିନ୍ଦୁ ନି ସେ ମୁସଲମାନ କେଁ? ଆମେ ବି ହିନ୍ଦୁ ହେ। ମୁସଲମାନ ଏକ୍ସଟ୍ରା ଆରୁ ହିନ୍ଦୁ ଏକ୍ସଟ୍ରା ଆଉ ପଠାନ ଏକ୍ସଟ୍ରା ବୋଲି କରି ଲେଖା ହେଇଛେ କେଁ? ଭାଇ, ସବୁ ମଣିଷରେ ରକ୍ତ ଗୁଟେ ଏକା ଥିସି ଭାଇ। ସେମାନଟାକେ ଧୋବ୍ ରକ୍ତ ଅଛେ ଆର୍ ଆମରଟା ରେଡ୍ କଲର ରକ୍ତ ଅଛେ କେଁ? ତୁଇ ଯେନ୍ ହିସାବରେ କହୁଛୁ ଚୁତିଆ, ଦୁଗଲା ହିନ୍ଦୁ ମାନେ ସାହାଯ୍ୟ କରବେ, ଆମେ ଦୁଗଲା ହିନ୍ଦୁ କେଁ? क्या बोला तूने? ତୋର ଏନ୍ତା କୁକୁର ମାନକେ ନି ଜେଲ ଭିତରେ ପୁରାବାର କଥା ହେ। ଆଜ୍ଞା ମାନେ, ହ୍ୟୁମାନ ସାଗର ମରିଛେ ବୋଲେ କିନି ଇ ଶଲା ଲାଗି ମରିଛେ। ହ୍ୟୁମାନ ସାଗର ଯେତେବେଲେ ହସ୍ପିଟାଲରେ ଥିଲା, ଏମ୍ସ ହସ୍ପିଟାଲରେ, ଇ ଶଲା ହେତେବେଲେ ଭିଡିଓ ବନେଇଥିଲା, ହ୍ୟୁମାନ ସାଗର ମଲେ କେତେ ଆର୍ ଜିଇଁଲେ କେତେ। ଆରେ ବାବା! ଇ ଶଲାକେ କେନ୍ ଦଣ୍ଡ ଦେବାର କଥା ଯେ ଆପଣମାନେ କମେଣ୍ଟରେ ନିହାତି କହିବେ। ଆଜ୍ଞା, ଜଣେ ବ୍ୟକ୍ତି ଯଦି ମରୁଛେ ବୋଲେ ସେଟାକେ ସାହାଯ୍ୟ କରବେ, କିନ୍ତୁ ଇ ଚୁତିଆ କିନି ମରୁ ବୋଲି କରି କହୁଛେ। ତୁଇ କେନ୍ ଗାଁ ରେ ଭାଇ? ତୋର ଏଡ୍ରେସ ଟିକେ ଦେବୁ ହେଲା। ଶଲା ତୋର ଗୋଡ଼ ହାତ ମାନେ ଚୁପି ନି ଦେମି ବୋଲେ କିନି, ମୋର୍ ନାଁ ବି କିନି ଭୋଲାନାଥ ସାହୁ ନି ସେ ହେଲା। ଦୁଗଲା ହିନ୍ଦୁ ମାନେ ସାହାଯ୍ୟ କରବେ। ତୋର ଏନ୍ତା ପାପୀ ମାନେ କିନି କୁକୁର ଜଲମ ହେବାର କଥା ରେ। ଆଜକେ ଓଡ଼ିଶା ସାରା ସମସ୍ତେ କାନ୍ଦୁଛନ୍ ହ୍ୟୁମାନ ସାଗର ଲାଗି। ତୋର ଏନ୍ତା ଚୁତିଆ ମଲେ କିନି କୁକୁର ପଟେ ବି କିନି ଡୁମି ନି ଦେଖେନ। ଆର୍ ଭିଡିଓରେ କହୁଛୁ, ହ୍ୟୁମାନ ସାଗର ମା କେନ୍ ହିସାବରେ କାନ୍ଦୁଛେ, ସେ ଭିଡିଓକେ ଦେଖଲୁ, ଆର୍ ତୁଇ କାଣା କହୁଛୁ? ଯେତେବେଲେ ଆମର ଠାକୁରକୁ ବଦନାମ କରିଦେଲେ, ହ୍ୟୁମାନ ସାଗର ଦାଦା ବଦନାମ କରିଥିଲା, କେନ୍ ଜାଗାରେ କହିଥିଲା ମତେ ଟିକେ ଭିଡିଓ ଦେଖାବୁ ତ। ଯେତେବେଲେ ରୁକୁ ସୁନା କହୁଥିଲା, ହ୍ୟୁମାନ ସାଗର ଦାଦା ଖାଲି କିନି ହସୁଥିଲେ। ବଟ୍ ସେମାନେ ଜାନିଛନ୍ କେଁ ଯେ ଏଇଟା ତାର ମାନେ ଭଗବାନ ନାମରେ, ଜଗନ୍ନାଥ ନାମରେ ଧରିଛନ୍ କେଁ? ସେମାନେ ଗୀତ କହିଛନ୍, ଯେନ୍ଟା କି 5-6 ବର୍ଷ ହେଇଗଲାନ। ସେଟାକେ ଠାକୁରକେ ବଦନାମ କରୁଛୁ। ଆରେ ଭଗବାନ ଜଗନ୍ନାଥକେ ବଦନାମ କରୁଛନ୍? କାଣା ରେ ଭାଇ, ତୁମମାନେ କାଣା କହେମି ଆରୁ ଏ? ଆଜ୍ଞା, ଗୁଟେ ଲୋକ ମରୁଛେ ବୋଲେ ଶଲା ମାନେ ସାହାଯ୍ୟ ନି କରନ୍। ଇ ଚୁତିଆ ମାନେ ଖାଲି ଭିଡିଓ ବନାବା ଲାଗି ଜାନିଛନ୍, ରୋଷ୍ଟ ମାରବା ଲାଗି ଜାନିଛନ୍। ତ ଆଜ୍ଞା ମାନେ, ଇ ଚୁତିଆକେ ବହୁତ ଜଲଦି ଜେଲ ଭିତରେ ପୁରନ୍। ମୁଇଁ ଆପଣମାନକେ ଦୟା କରି କହୁଛେଁ, ଆପଣମାନେ ସମସ୍ତେ ଏଇ ଭିଡିଓକେ ସେୟାର କରବେ। ତ ଆର୍ ଗୁଟେ ଚୁତିଆ ଅଛେ ଯେ ଆଜ୍ଞା, ଇଟା ପରେ ଯେନ୍ ଭଗବାନକେ ଅପମାନ କରିଥିଲା ହ୍ୟୁମାନ ସାଗର ଯେ ଇଟା ଭଗବାନ ଦଣ୍ଡ ଦେଲେ, ପ୍ରଭାବଟା ପଡିଗଲା ପରେ। ଭିଡିଓ ଛନେ ଆପଣମାନେ ଦେଖନ୍ ଆର୍ ଇଟା ସାମ୍ପୁ ସରଫ ନ ଧୁଇମା। କୋଟିରେ କୋଟିଏ, ଗୋଟିଏ ପ୍ରଭୁ ଜଗନ୍ନାଥ, ତାଙ୍କ ଗୀତକୁ କେହି ମନା କରନ୍ତି? ଏଇଟା ପ୍ରଭୁଙ୍କ ମାଡ଼ ନିଶ୍ଚିନ୍ତ। ଦେଖିଲେ ଆଜ୍ଞା, ଆରେ ଭାଇ, ତୁଇ କେନ ଥିଲୁ ଏଡ଼େ ଜ୍ଞାନୀ ବାବା ବୋଲୁଛେଁ? ଅପମାନ କଲା, ଭଗବାନ ଇଟା ଦଣ୍ଡ ଦେଲେ କି ନି? ବୋଲେ ବାଟ କାଣା କି ରୁକୁ ସୁନା ବି ଯେନ୍ ଗୀତଟା ଗାଇଛେ, ବୋଲେ ରୁକୁ ସୁନାକେ ବି ପ୍ରଭାବଟା ପଡ଼ବା, ଠାକୁରଟା ତାର ମାନେ ପ୍ରଭାବଟା ପଡ଼ିଯିବା। ତୋକେ ଟିକେ ଲାଜ ଲାଗ୍ବା କଥା ଶଲା, ଯେନ୍ ହିସାବରେ କଥା କହୁଛୁ ଯେ, ଜଣେ ଲୋକ ମରୁଥିସି ଆର୍ ଇ ହିସାବରେ କଥା କହେସନ୍ କେଁ? ହେଁ? ଏବଂ ନ୍ୟୁଜ୍ ବାଲେ ମାନକେ ଆଜ୍ଞା ମାନେ ମତେ ବହୁତ ରାଗ ଲାଗୁଛେ। କେନ୍ କିଛି କାଣା କହିଦେବା, ସେନକେ ଯିବେ, ବୁମ୍ ଧରେଇ ଦେବେ। ସେମାନକେ ପଇସା ଦରକାର ହେ, ରିପୋର୍ଟର ମାନକେ ପଇସା ଦରକାର ହେ। ଯେନ୍ ରିପୋର୍ଟର ମାନେ ଯେନ୍ ଜାଗାରେ ମରୁଥିବା ନା ଆଜ୍ଞା, ସାହାଯ୍ୟ ନାଇଁ କରନ୍, ସେ ଶଲେ ମାନେ ସେ ଜାଗାରେ ଭିଡିଓ ବନଉଥିବେ ଆର୍ ସୋସିଆଲ ମିଡିଆରେ ଛାଡୁଥିବେ ପଇସା କମାବାର ଲାଗି। କେତେ ପଇସା ହେଲେ ଇମାନକେ ହେବା ଯେ? ଇ କାଣା କହୁଛେ କି ଭଗବାନ ଠାକୁର ଇ ପ୍ରଭାବଟା ପଡଲା, ଠାକୁରଟା ପ୍ରଭାବ ପଡଲା। ଭଗବାନ କେବେ ବି ନି ଚାହେଁ ଯେ କି ନି, କେନ୍ ଖରାପ କହୁଛେ, କେନ୍ ଭୁଲ କହୁଛେ। କେନ୍ ଜାଗାରେ ଭୁଲ କହିଛେ ହ୍ୟୁମାନ ସାଗର, ମତେ ଟିକେ ଭିଡିଓ ଦେଖନ। ନଲିଆ ତଳେ ବଲିଆ ଝୁଟ ଯେନ୍ ଗାଇଛେ, ହ୍ୟୁମାନ ସାଗର ଗାଇଛେ ଏଟା କି ରୁକୁ ସେନା ଗାଇଛେ? ଆପଣ ମାନେ ଯେନ୍ତା କି ହ୍ୟୁମାନ ସାଗରକେ ଭୁଲ ଭାବୁଛନ୍, ହ୍ୟୁମାନ ସାଗର ଦାଦା ନି ଗାଇବା ଗୀତଟାକେ, ସେ ଦାଦା ବସିଛନ୍ ସେ ଜାଗାରେ, ଆର୍ ସେଟାକେ ପ୍ରଭାବଟା ପଡିଗଲା ଜଗନ୍ନାଥ ଠାକୁରର। क्या बोला तूने? ମିଡିଆ ସାମ୍ନାକେ ଆସିକରି କହୁଛ, ତମେ ମାନକେ ଚପଲ ଚପଲ ଛିଡେଇ ଦେବା କଥା ହେ। ମୁଇଁ ତମର ପାଖେ ଥିଲେ ଶଲେ ମାନକେ ବୁଲେ ବୁଲେ ପିଟତି। ତ ଆଜ୍ଞା ମାନେ, ଆର୍ ଗୁଟେ ଭିଡିଓ ଆପଣ ମାନକେ ଦେଖାମି, ଗୁଟେ ଜ୍ଞାନୀ ବାବା ବାହାରିଛନ୍, ଯେନ୍ଟା କି ହ୍ୟୁମାନ ସାଗର ଦାଦା ସାଙ୍ଗେ ଆତ୍ମା ସହିତ କଥା ହେଇଛନ୍ ପରେ, ତ କେତେ ଟାଇମରେ ମଲେ ସବୁ କିଛି ସେଟାକେ ଜଣା ପଡେ ଭାଇ। ତ ସେ ଜ୍ଞାନୀ ବାବାକେ ଆପଣ ମାନକେ ଟିକେ ଦେଖଉଛେଁ, କାଣା କହୁଛେ ଆପଣ ମାନେ ଟିକେ ଶୁନନ୍ ଭାଇ। ଆଜି ସକାଳ 8ଟାରେ ଆମର ହ୍ୟୁମାନ ସାଗର ଆସିଥିଲେ, ମୋତେ ଦେଖା ହେଲେ। ତାଙ୍କର ମନ କଥା ସେ ମୋତେ କହିଲେ, ଦେଖ, ମୋର ଆଉ କିଛି ଦିନ ରହିବାର ଥିଲା। ଦେଖଲେ, ଜ୍ଞାନୀ ବାବାକେ ଦେଖ ନା କି ଆତ୍ମା ସହିତ କଥା ହଉଛେ। ତମେ କେନ ଥିଲ ପ୍ରଭୁ? ଟିକେ ଆଗୁନୁ ଆସିଥିତ ନି, ଆମର ହ୍ୟୁମାନ ସାଗର ଦାଦାର ଟିକେ ଜୀବନ ବଞ୍ଚେଇଥିତ। ଇ ଶଳା ମାନେ କେନ୍ ହିସାବରେ ଭଣୁଛନ୍ ଦେଖନ୍, କେନ୍ ହିସାବରେ ମିଛ କଥା କହୁଛନ୍। ତୁଇ ଯଦି ଭୂତର ସହିତ କଥା ହଉଛୁ, ତୋର ବାପା ମା ମାନେ ଯେତେବେଳେ ମରି ଯାଏସନ୍, ବୋଲେ ତୁଇ କଥା ହଉଥିବୁ ତୋର ବାପା ମା ସହିତ, କେନ୍ତା ଅଛନ୍, ଭଲ ଅଛ କି, ଖାଇଲନ କି ନି ଖାଇବା, ତାର ଯମରାଜା କେନ୍ତା କରୁଛେ ବୋଲି ସବୁ ପଚରୁଥିବୁ ତୁଇ। ସୋସିଆଲ ମିଡିଆରେ ଯାହା ହେଲେ କାଣା ଭଣି ଦଉଛ କେଁ? ହେଁ? ୱା, ତୁଇ ଏଡ଼େ ଜ୍ଞାନୀ ବାବା ରେ। ଶଳା ହଗି କରି ଶୁଚି ନି ଜାନିଥିବୁ ଆରୁ ତୁଇ କହୁଛୁ କି ମୁଇଁ ସବୁ କିଛି ଜାନସି। ଏଡ଼େ ବାବା ବାହାରୁଛୁ ବା, ଭୂତ ସହିତ କଥା ହଉଛୁ ତୁଇ। आप कहाँ थे ज्ञानी बाबा? ହ୍ୟୁମାନ ସାଗର କହଲା କି ତୋତେ, ମୁଇଁ ମରିଗନି ଆର୍ କିଛି ଦିନ ବଞ୍ଚିବାର କଥା ବୋଲି ଜିନିଷଟା ସବୁ ତୋତେ କହଲା କି ନି? ତ ସବୁ କଥା ସେୟାର କରିଛେ। ଆରେ ଟାଇମ କହି ଦେଇଥିଲୁ ଏତେ ଟାଇମରେ ମରବା ବୋଲି କରି। ତୁଇ ଗୁଟେ ତ ଭଗବାନ ଏନ୍ତା ଲାଗୋ। ତୁଇ ଗୁଟେ ଭଗବାନ ହେ। ତୁମେ ଯେନ୍ ହିସାବରେ ବଦନାମ କରୁଛ, ତୁମେ ମାନକେ ଶଳା ମାନକେ ଚପଲ ଛିଡେଇ ଦେବାର କଥା ହେ। ତ ଦେଖୁଛନ୍ ଆଜ୍ଞା ମାନେ, ଚୁତିଆର କେନ୍ ହିସାବରେ କଥା କହୁଛନ୍ ଯେ। ଆପଣ ମାନେ ଯେତେବେଳେ ଦେଖନ୍ ନ୍ୟୁଜରେ ଜଗନ୍ନାଥ ଠାକୁରର ପ୍ରଭାବଟା ହେଲା, ସେଥିର୍ ଲାଗି ହ୍ୟୁମାନ ସାଗର ମରିଗଲେ, ଇଟା ସବୁ ଫେକ୍ କଥା ଭାଇ। ଆର୍ ଗୁଟେ କଥା ଆପଣ ମନେ ରଖିଥିବେ, ଯାର୍ ଯେତେ ତାର୍ ମାନେ କପାଳରେ ଲେଖା ହେଇଛେ, ଯେତେ ବର୍ଷ ବଞ୍ଚବାର ଲାଗି, ସେତେ ବର୍ଷ ଏକା ବଞ୍ଚବା। ବଟ୍ ତମେ କହୁଛ ଯେ ଏନ୍ତା ହେଲା, ଖରାପ ହେଲା, ସେନ୍ତା ହେଲା, ହେନ୍ତା କିଛି କଥା ନାଇଁ ଭାଇ। ଆଉ ଯାର୍ କପାଲେ ଯେତେ ତାର୍ ମାନେ ବର୍ଷ ତକ ସେ ସେତେ ଏକା ବଞ୍ଚବା, ଆର୍ ଜିଆଦା ବି ନି ବଞ୍ଚେ, ସବୁ ଭଗବାନ ଲେଖି ଦେଇଛନ୍ ହେଲା। ବଟ୍ କାଣା କି ଯେନ୍ ଚୁତିଆ ମାନେ ବଦନାମ କରୁଛନ୍, ଯେନ୍ ଠାକୁର ପ୍ରଭାବଟା ପଲାଇ ମଲା, ଇ ଜିନିଷଟା ଯେନ୍ ନି କହୁଛନ୍, ଇ ଶଳା ମାନେ କେନ୍ ଗାଁ ଯେ ଆପଣ ମାନେ ନିହାତି ମତେ କହନ୍ ଆଜ୍ଞା ମାନେ, ଘରକେ ଯିବି ବୋଲି ଠୁକମି ଅନକେ। ଯେନ୍ ମିଡିଆ ସାମନାରେ ଭଣୁଛନ୍ ଯେ। समझ रहे हो? ଓଡ଼ିଶାର ବେଷ୍ଟ ସିଙ୍ଗର ଯେନ୍ଟା କି ଖରାପ ହେଇଛନ୍ ହ୍ୟୁମାନ ସାଗର, କେତେ ଜଣ କାନ୍ଦୁଛନ୍, ଶହ ଶହ ଲୋକ, ଆର୍ ଇ ଚୁତିଆ ମାନେ ମଜାକ ଉଡଉଛନ୍। ମଜାକ ଉଡ଼ାବା ତମର ବହୁତ ସଉକ ଯେ କି ନି? ଆର୍ ମୁଇଁ ଯେତେବେଳେ ମଜାକ ଉଡ଼ାସି ନା କି ନି, ତମରଟା ଫାଟବା ନ ସାଙ୍ଗେ, ଜାନିଛ କି ନି? ତ ଆରୁ କାଣା କମି ଆଜ୍ଞା ମାନେ, ଭିଡିଓଟା ଏତେ ଥିଲା। ଭିଡିଓ ଯଦି ଆପଣଙ୍କୁ ପସନ୍ଦ ଲାଗବା ଲାଇକ୍, ସବସ୍କ୍ରାଇବ ଏଣ୍ଡ କମେଣ୍ଟ ନିହାତି କରିଦେବେ। ତ ରହୁଛେ, ନମସ୍କାର।